ଆଗୋ ବାବୁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ଅଛେ ବାବୁ। ହଁ, ହଁ। କିନ୍ତୁ ତିନି ଯୁଗକେ ଛାଡ଼ି କରି ଆମର ଇ କଲି ଯୁଗରେ ଯେନ୍ଟା ପ୍ରଥା ଚାଲିଛେ, ହଁ, ସେଇ କଥାଟେ ମୁଇଁ ପଚରାମି ତମକେ। ଏଇ କଲି ଯୁଗର କଥାଟେ ପଚରାବ? କଲି ଯୁଗର କଥାଟେ ପଚରାମି ଗୋ। ହଏ ଗୋ, ଭଲଟା ଗୁଟେ ପଚର। ଆଗୋ ଇ କଲି ଯୁଗର କଥା କହିଦେବ ଜଗତ ଜିତା ମା, କହିଦେବ ଗୋ ଜଗତ ଜିତା। ହଁ, ହଁ। ରେଙ୍ଗାଲ ଗଛକୁ ଗୋ ମହୁଲ ଗଛକୁ ଗୋ ମହୁଲ ଗଛକୁ। ଆରେ କାହିଁକି ବେଦୀରେ କରନ୍ତି ପୂଜା? ଘର କାଲିଆ ବନ ମାଲିଆ ମା, କହିଦେବ ଏହି କଥା। ମାମୁଁ ଗୋ, ଦେଖ, ଆମର କଲି ଯୁଗେ କାଣା ହଉଛେ ମାମୁଁ? ହଏ। ଯେ ଗୁଟେ ବିହା ବେଦୀଟେ କଲେ, ସେନ ଗୁଟେ ରେଙ୍ଗାଲ ଗଛଟେ, ମହୁଲ ଗଛଟେ ସେନ ରଖିଦେସନ୍। ହଁ, ହଁ। ଆର୍ ସେଟାକେ ପୂଜା କରସନ୍। ହଁ। ଯେ ସେ ରେଙ୍ଗାଲ ଗଛ ଆର୍ ମହୁଲ ଗଛ କେନୁ ଜନ୍ମିଥିଲା, ସେ କଥା କହେବେ। ତେନେ ଯାକିରି ଏହି କଥା ଯଦି କହିଦେଲେ ଶ୍ୟାମ ଗୋ, କହିଦେଲେ ଶ୍ୟାମ, ନିଶ୍ଚୟ ଯିବି ମୁଇଁ ରାଧିକାର ପୁରୀ, ଘନ କାଲିଆ ବନ ମାଲିଆ ମା, ଜୟ ନିକୁଞ୍ଜ ବିହାରୀ। ଇ କଥା ଯଦି କହିଦେବ ପିଲା, ହଁ। ତାହେଲେ ମୁଇଁ ତମର ମାଇଁ ଘରକେ ଯିମି ଗୋ। ଆମର ବିହା ବେଦୀରେ ମହୁଲ ଗଛ ଗୁଟେ ଏବଂ ରେଙ୍ଗାଲ ଗଛ ଗୁଟେ। ରେଙ୍ଗାଲ ଗଛ ଗୁଟେ ଆନିକରି ରଖିକରି ତାହାକେ ବେଦୀରେ ମୋଡ଼ ଡାହାଲି ଯେନ୍ଟା ବୋଲସୁଁ। ମୋଡ଼ ଡାହାଲି କରି କରି ଗଂସି କରି କାଏଁ ହେଲା ଯେ ଏନ୍ତା କଥା ମାନେ। ଏନ୍ତା କଥା। ଷଣ୍ଢ ନି ବୋଲବୁ। ମୁଇଁ ଯେନ୍ଟା ପଚାରିଛେ ହେଟା କହ। ପିଲା ମୁକୁନ୍ଦ। କାଏଁ ହେଲା ଯେ ବିହା ବେଦୀରେ ମହୁଲ ଗଛ ଆର୍ ରେଙ୍ଗାଲ ଗଛକେ ରଖସନ୍? ହଁ। ଆର୍ ସେଟା କେନୁ ଜନ୍ମ ହେଇଥିଲା? ଆର୍ ଗଂସିସନ୍ କାଏଁ ଅଛି? ମୁସ୍କିଲ କଥା ମାନେ ପଚରଉଛନ୍। ମୁସ୍କିଲ ନାଇଁ, ଇଟା ନୂଆଟେ ପଡଲା ହେ। ତେଣୁ କରି। ହଁ। ମାମୁଁ ଗୋ। ହଁ। ଦୂତୀ କୃଷ୍ଣ ମାନେ ପ୍ରଶ୍ନ ଉତ୍ତର କରା କରି ଆସେ। ହଁ ବୁତା। ତୁଇ କେନ ଜନ୍ମ ହେଇଥିଲୁ? ହଁ। କେନ କର୍ମ ହେଇଥିଲୁ? ତୋର ଶାଶ କିଏ? ହଁ। ତୋର ଶ୍ୱଶୁର କିଏ? ତୋତେ କିଏ ବ୍ରତ ଦେଇଥିଲା? ହଁ। ତୁଇ କେତେଟା ଛୁଆ ପିଲା ପାଇଛୁ? ସେ ଛୁଆ ପିଲା କାହାର ଅଂଶରୁ ଜନ୍ମ ହେଇଥିଲେ? ଏନ୍ତାଟା ପଚରାସନ୍। ହଁ। କିନ୍ତୁ ରେଙ୍ଗଲେନ୍ ଦୂତୀ ଏନ୍ତା ନାଇଁ ପଚରେ ମାମୁଁ। ନୂଆଟା ପଚରାବା, ଲୋକକେ ନୂଆ ଲାଗୁଥିବା। क्या बात! ପୁରା ହା। ହେନ୍ତା କେନ୍ତା? ଆଗୋ ବିଶ୍ୱାସରେ ନାଇଁ ମିଶାବୁ ବିଷ ଗୋ ମୋର ନାରୀ। ଛାଡ଼ି ଦେ। ବିଶ୍ୱାସରେ, ଇ ବିଶ୍ୱାସରେ ନାଇଁ ମିଶାବୁ ବିଷ। ଇ ବିଶ୍ୱାସରେ ନାଇଁ ମିଶାବୁ ବିଷ ଗୋ ମୋର ନାରୀ। ଏ ଦେବ ଦାନବ ମିଶିଣ ସମୁଦ୍ର କଲେ ମନ୍ଥନ ଗୋ, ସମୁଦ୍ର କଲେ ମନ୍ଥନ। ତହିଁ ହୋଇଥିଲେ ଯେଉଁ କିଶୋରେ ମୋର ନାରୀ, ବିଶ୍ୱାସରେ, ବିଶ୍ୱାସରେ ନାଇଁ ମିଶାବୁ ବିଷ। ଯେତେବେଳେ ସମୁଦ୍ର ମନ୍ଥନ ହେଇଛି, ଆଗୋ ଉଚେଶ୍ୱର ବା ଧନ୍ୱନ୍ତରୀ ଗୋ, ଲକ୍ଷ୍ମୀଚନ୍ଦ୍ର ବଲି କରି ଗୋ, ବିଷ ଅମୃତ ଯେ ବୋଲି। ଏ ଐରାବତ ବଲି ଜାଣ, ଆବର ଯେ ବାହାରିଲା ବିଷରେ ମୋର ନାଲିସ। ଇ ବିଶ୍ୱାସରେ, ବିଶ୍ୱାସରେ ନାଇଁ ଦେବ ଗୋ ବିଷ। ସେ ସମୁଦ୍ର ମନ୍ଥନ ଯେତେବେଲେ ହେଇଛେ, ଆଚ୍ଛା, ଆଚ୍ଛା। ସେଇ ସମୟରେ ଅନେକ ପଦାର୍ଥ ଉତ୍ପନ୍ନ ହୋଇଥିଲା। ହଁ, ହଁ। ଉଚ୍ଚୈଃଶ୍ରବା, ଧନ୍ୱନ୍ତରୀ, ପାରିଜାତ, ଲକ୍ଷ୍ମୀ, ନକ୍ଷତ୍ର, କୌସ୍ତୁଭ, ଅନେକ ଜିନିଷ ଉତ୍ପନ୍ନ ହୋଇଥିଲା। ହଁ, ହଁ। ସେ ଜାଗାରେ ବିଷ ଏବଂ ଅମୃତ ବି ଉତ୍ପନ୍ନ ହୋଇଥିଲା। ଆଚ୍ଛା, ଆଚ୍ଛା। ଯେ ଯାହାର ଭାଗ କରି କରି ସମସ୍ତେ ନେଇଗଲେ। ହେଲେ କାଣା ହେଇଛେ? ଆଗୋ ମହାଦେବଙ୍କୁ ଯେ ଜାଣ ବିଷ ଦେଇଥିଲେ ପୁଣ ଗୋ, ବିଷକୁ କଲେ ଭକ୍ଷଣ। ସେଇ ସମୁଦ୍ର ମନ୍ଥନରେ ଯେନେ ନାଗ ମାନେ ମନ୍ଥନ କରିଥିଲେ, ସେ ନାଗରାଜାକେ ଦରା କରିକରି ମନ୍ଥନ କରିଥିଲେ, ସେନ ବିଷ ବାହାରି ଯାଇଥିଲା। ଲାଷ୍ଟକେ ବିଷ ବାହାରିଲା। ହଁ, ତ ତେଣୁକରି ଦେବଦେବ ମହାଦେବକେ ବୋଇଲେ ଏବଂ ଦେବଦେବ ମହାଦେବ ସେ ବିଷକେ ଏକା ଭକ୍ଷଣ କରିଥିଲେ। ଆଚ୍ଛା, ଆଚ୍ଛା। ତେଣୁକରି ତାଙ୍କର ନାମ ନୀଳକଣ୍ଠେଶ୍ୱର ନାମ ହେଇଥିଲା। ହଁ, ସେନ୍ତା ହେଲା ଗୋ। ତ ତେଣୁକରି ବିଷ ଆଗୋ ସମୁଦ୍ର ମନ୍ଥନୁ ଜାଣ, ସେ ବିଷକୁ ଶିବ ଜାଣ ଗୋ, କରିଥିଲେ ଯେ ଭକ୍ଷଣ। ଏ ତଲେ ଦୁଇ ବୁନ୍ଦା ଜାଣ, ସେ ବିଷ ପଡ଼ିଲା ପୁଣ ଗୋ, ସେ ବିଷ ପଡ଼ିଲା ପୁଣ। ତହୁଁ ଘଟି ଗଲା ଦେଖ କିଶରେ ମୋର ନାଲିସ। ଏ ବିଶ୍ୱାସରେ, ବିଶ୍ୱାସରେ ନାଇଁ ମିଶାବ ବିଷ। ଯେତେବେଳେ ସେଇ ସମୁଦ୍ର ମନ୍ଥନରୁ ଯେନ୍ ବିଷ ବାହାରିଥିଲା, ଆଚ୍ଛା, ଆଚ୍ଛା। ଦେବଦେବ ମହାଦେବ ଶିବ ମହାପ୍ରଭୁ ପିଇଲେ, ହଁ, ହଁ। ସେ ବିଷରୁ କାଣା ହେଇଛେ? ଦୁଇ ବୁନ୍ଦା ବିଷ ତଲେ ପଡ଼ିଗଲା। ତଲେ ଭୁଇଁରେ ପଡ଼ିଗଲା। ଆଗୋ ସେହି ବିଷରୁ ଯେ ଜାଣ, ଦୁଇ ବୃକ୍ଷ ହେଲା ଜନମ ଗୋ, ଦୁଇ ବୃକ୍ଷ ହେଲା ଜନମ। ସେଇ ଦିନ ଶିବ ମହାପ୍ରଭୁ ଯେନ୍ ବିଷକେ ପିଇଥିଲେ, ଆଚ୍ଛା, ଆଚ୍ଛା। ଦୁଇ ବୁନ୍ଦା ଯେତେବେଲେ ତଲେ ପଡ଼ି ଯାଇଛେ, ସେନ ଦୁଇଟା ବୃକ୍ଷ ଜନ୍ମ ହେଲେ। ବ୍ରହ୍ମା ଯେତେବେଲେ କହିଛନ୍, ଗୁଟେ ହେବା ମହୁଲ ଗଛ ଆର୍ ଗୁଟେ ହେବା ରେଙ୍ଗାଲ ଗଛ। ରେଙ୍ଗାଲ ଗଛ। ବିଷ ଏବଂ ଅମୃତ ଯେନ୍ଟା ଥିଲା। ହଁ, ହଁ। ମାନେ ବିଷ କେନ୍ଟା ହେବା? ମହୁଲ ଗଛଟା ବିଷ ହେବା। ଯେନ୍ଟା କି ମହୁଲ ଗଛରେ କାଣା ହଉଛେ ଏଇ କଲି ଯୁଗରେ? ମହୁଲ ଗଛର ତାର ମହୁଲ ବେଟରେ କାଣା କରସନ୍? ମହୁଲକେ କାଣା କରସନ୍? ଏଟା ତ ମଦ ହେବା। ମଦ ହେଲା ଗୁଟେ ବିଷ ଏବଂ ରେଙ୍ଗାଲ ଗଛ ହେଲା ଗୁଟେ ଅମୃତ। ଆଗୋ ଦୁଇ ବୃକ୍ଷରୁ ଯେ ଜାଣ ବିଷ ଅମୃତ ଗୋ ପୁଣ ଗୋ ହଇଲା ଯେ ଦେଖ ଜନମ। ବୁଝାଇ କହିଲି ଜାଣ, ଯାହା ପୁରାଣେ ପ୍ରମାଣ ଗୋ, ଯାହା ପୁରାଣେ ପ୍ରମାଣ। ଗୀତେ ଚୂଡ଼ାମଣିର ଯେ ଭାଷ୍ୟ ଗୋ ମୋର ନାଲିସ। ବିଶ୍ୱାସରେ, ବିଶ୍ୱାସରେ ନାଇଁ ଦେବ ଗୋ ବିଷ। ମୁକ୍ତି ଗୋ। ତମେ ଯେନ୍ଟା ପଚରିଥିଲ ତ ମୁଇଁ କହିଦେଲି। ହଁ, ହଁ। ଯ ଗୋ, ମାଇଁ ଘରକେ ଏନ୍ତା। କାହିଁକି? କାହିଁକି? ନାଇଁ ଯ। କାଣା? ଏଇ ବଇଁଶୀର କଥା ପଚରିଥିତ। ହେଟା ନି କହେନ ଆଜକା ଗୋ। ହେ ବଇଁଶୀ କାଣା? ସବୁ କୃଷ୍ଣମାନେ କହୁଛନ୍, ବଂଶୀ ଜନ୍ମ, ମଞ୍ଜୁରା ଚନ୍ଦ୍ରିକା, ଚାପ ଜନ୍ମ, ଦେହର କିରଟି। ହେନ୍ତା ନି ଗୋ, କେତେଟା ଫୁନୁ ଅଛେ ବୋଲିକରି ପଚରିଥିତ, ଏଇଥିରେ କେତେଟା ଫୁନୁ ଅଛେ, କେନ୍ ଫୁନୁରେ କିଏ ରହେସି? ଏ ମାଇଟା ନି ପଚରେ ଗୋ। ମତେ ଗୁଟେ କୃଷ୍ଣ ଧୋକା ଦେଇଦେଲା ଗୋ ପିଲା। ଗୁଟେ କୃଷ୍ଣ ସାଙ୍ଗେ ନାଚି ଯାଇଥିଲି ମୁଇଁ। ହଁ। ଆରେ ମତେ ଆଗୋ, ତମେ ଇ ବଇଁଶୀ କଥା ମତେ ପଚରାବ, କେତେଟା ଫୁନ ଅଛେ, କିଏ ଦେଇଥିଲା, ଏଇଟା ସବୁ ପଚରାବ ବଏଲା। ହଁ। ପଚରାଲି ଗୋ ମୁଇଁ। ହଁ। ଆଗୋ ବାବୁ, ଇ ବଇଁଶୀ ଯେନ୍ ଧରିଛ, ଇ ବଇଁଶୀ କେନୁ ଜନ୍ମ ହେଇଥିଲା? ହଁ। କିଏ ତମକେ ଦେଇଥିଲେ? ହଁ। କେତେଟା ଫୁଲ ଅଛେ? ହଁ। କେନ୍ ରୁଦ୍ରରେ କେନ୍ ଦେବତା ବାସ କରସନ୍? ହଁ। କେତେଟା ସ୍ୱର ଅଛେ? କେନ୍ ସ୍ୱରରେ କାଣା ଆଏସି? ସବ୍ ପଚରାଲି। ହଁ। ଯେ ସେ କାଁ ବଏଲା ଜାନିଛ? କାଁ ବଏଲା? ତାର ଉତ୍ତର ଦେଲା। ହଁ। ଶ୍ରୀକୃଷ୍ଣ ବଏଲେ, ଶୁଣ ଗୋ ଦୂତୀ, ବଂଶୀ ଜନ୍ମ କଥା ଦଉଛି କହି। ବାଲ ବାଲା ଗୁଟେ ଆସିଥିଲା। ଆଗୋ ବାଲ ଝାଡ଼ି ଦେଲି, ବଇଁଶୀ ଗୁଟେ ଦେଲା। ଇ ବଇଁଶୀ ଧରି ନାଚୁଛେଁ ମୁଇଁ ଗୋ ଦୂତିକା, ଅମୁଦ ବଡ଼ା ଢେଟି ଏହି ବଏଲା। ହେଥିର୍ ଲାଗି ମୁଇଁ ନାଇଁ ପଚରେ। ହେଥିର୍ ଲାଗି ବଇଁଶୀ। ନାଇଁ, ନାଇଁ, ନାଇଁ। କାହାର ଲାଗି ମତେ ଏଡ଼ିକି ପ୍ରଶ୍ନଟେ ପଚାରିଛ? ହେ ମୋର୍ ମାଇଁର ଲାଗି ତ। ହେ ମୋର୍ ମାଇଁ ଘରକେ ଆନିଦେବ ବୋଲିକରି ଯେତେବେଲେ କହିଲେ, ସେ ତ ଦିନ୍‌କେ ରାଏତ୍ କହୁଥିଲେ, ମୁଇଁ ରାଏତ୍ କହୁଥିଲି। ହଏ, ତମର ସୁନ୍ଦରୀ ସହେଲି ଗୁଟେ ରେଙ୍ଗାଲଗଛ ଜନମ କରିଥିଲା। ହଁ। ଏନ୍ତା ଧୋକା ଦେବୁ ବୋଲି ଗୁଟେ ଜନମ କରିଥିଲା। ହଁ। ଏନ୍ତା ଜନମ ମାନେ କରୁଛନ୍ ତମର ଆଡ଼େ। ମେରିଆ କେନ୍ କଥା ପଚରାଲେ କେନ୍ କଥା କହୁଛେ, କୁଷ୍ଠ ବାହାରିଛି। କୁଷ୍ଠ ନି ବାହାରି। କାଣା ସେ କୁଷ୍ଠାଙ୍ଗ? କୁଷ୍ଠାଙ୍ଗ। ଗୋ ମୋର୍ କୁଷ୍ଠାଙ୍ଗ। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ଉଠ। ବୋଲା ଗୋ। କେନ୍ତା ରକମ ହଉଛେ? ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ଇ ବାଘର ଆଗରେ ଶୃଗାଳ ପଡ଼ିଛି, କଥା କି ହେବ ପ୍ରମାଣ? ମତେ ଛେଲ ବୋଲୁଛେ। ମତେ ରକ୍ତେ ବୋଲାବୁ ଖାଇବୁ। ହଁ। ଛେଲ ବୋଲୁଛେ। ଇ ତ ମାଇ ଛେଲ ଗୋ। ତମେ ଗୋଟେ ଛେଲ। ମୁଇଁ ଗୋଟେ ଛେଲ। ମୁଇଁ ଗୋଟେ ବାଘ। ସତ୍ କଥା, ମୁଇଁ ମାନୁଛେଁ ଗୋଟେ ମୁଇଁ ଛେଲ ହେଲି। ଯେ ଛେଲର କେଡ଼େ ଭାଗ୍ୟ ଦେ, ଯେ ତାର୍ ଲାଗି ଗୋଟେ ହଲିଆ ଅଛେ। ସେ ହଲିଆ ଚରେଇ ଆନୁଛେ। ଆର୍ ଛେଲ କେନେ ରହୁଛେ? ଗୁହାଲେ। ଗୁହାଲେ, ଘରେ। କେଡ଼େ ଭାଗ୍ୟ କରିଥିଲା। ହଁ। ଆରେ ବାଘ କେନେ ରହେସି? ଜଙ୍ଗଲେ। ମେ ପଶୁ। ହେଇ! ପଶୁ ନାଇଁ ବୋଲବୁ। କାଣା ହେ ପଶୁ? ଜାତୀୟର ପଶୁ। ହଁ, ତ ବାଘ ବୋଲେ ତମେ ଗୋଟେ ପଶୁ। ତମେ କାଁ ଜାନବ? ଛେଲ ପଶୁ ନାଇଁ ସେ। ଛେଲ? ହଁ। ଛେଲ ପଶୁ ହେଲେ ବି ଘରେ ରହୁଛେ, ତାର ଇଜ୍ଜତ ବହୁତ ଅଛେ। ମାରିକରି ଲୋକ ଖାଇ ପାରୁଛନ୍। ଏ ବାଘ ଯେ ଏଟାକେ ଡରୁଛନ୍ ଲୋକ, ମେ ପଶୁ କାହା। ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ହଁ। ତୁଇ ବନର ମାଙ୍କଡ଼ ବନ ମଧ୍ୟେ ଥାଉ। ଏ ମାତା ଭଉଣୀ ସାଙ୍ଗେ ଶୃଙ୍ଗାର କରୁ। ହଁ? ଏ ମାତା ଭଉଣୀ ସାଙ୍ଗେ ଶୃଙ୍ଗାର କରୁ। ବାରି ବେଙ୍ଗ ପରି ଅଳପ ବୁଦ୍ଧି, ବିଦ୍ୟା ନି ବସାଇ କରୁଛୁ ବାଦରେ, ହୀନ ବୁଦ୍ଧିଆ ମାଙ୍କଡ଼। ଆଗ ସବୁ କହେବ, ମାକଡ଼ ନି ବୋଲବ। ଏଇ! ମାକଡ଼ ନି ବୋଲବୁ। କାଁ ହେବା? ମାକଡ଼ କିନି ବୁଢ଼ା ହେଲେ ବି ହେ ତଲେ ନାଇଁ ଶୁଏ। କେଭେ ତଲେ ନାଇଁ ଶୁଏ, ଖୁତେ ଖୁତେ ଆର୍ ଗଜ ଉପରେ। ଏ ମେରିଆ, ମେରିଆ, ମୋରା ବାପ, ମୁଇଁ ଖୋଜ। ଆର୍ କାଁ ସେ ଗୋଡ଼କେ ଚାଟୁଛୁ ଏନ୍ତା? ଓଏ, ମୁଇଁ ଏକ କରବା। ମେରିଆ କେଡ଼େ କଥା କରୁଛେ। ଦେଖ ମାମୁଁ, ହେ ବୁଢ଼ା ହେଲେ ଏ ମାକଡ଼ ଗଜ ଉପରେ ସିନା ଶୁଇସି। ଇଟା ହଉଛେ ଶ୍ରୀଫଳ। ସବୁ ଦେବାଦେବୀ ପୂଜା ଲାଗୁଛେ, ସମସ୍ତେ ପ୍ରସାଦ ସେବନ କରି କରୁଛନ୍। ଯାଣା ଚୋର ବି ଚୁରେଇ ଯିବା, ମାକେ ଦର୍ଶନ କରିବା, ଇ ବଜରଙ୍ଗ ବଲି ଥିଲେ ବି, ହେ ବଜରଙ୍ଗ ବଲି, ମୁଇଁ ଇଟା ଚୁରେଇ କରି ଆନସି, ତତେ ନଡ଼ିଆ ଦେମି ବଲେ। ସାକାର ବି ମୋରଟା କିଏ ନି ଚୁରୋ ମା, ମୋର ଧନ ଆରୁ ହଉ ବଲବା, ଇ ନଡ଼ିଆ, ଇଥି ସବୁ କଥା ଅଛେ। ହେଲେ ଇଟା ଫାଲେ ଧରିଦେଲେ ହେ ମାକଡ଼ କେନ୍ତା କରବା? ଏନ୍ତା କରି ଦେଖବା, ଏନ୍ତା ପଛାଡ଼େ ରାତବା, ଏନ୍ତା ଫିକି ଦେବା। ମେରିଆ ଧରୁଛୁ। ଆଗୋ କୋନେ ସତ୍ୟବାଦୀ ବାବୁ। ହ୍ୟାଲୋ, ବସ ଗୋ। ହଁ? ହଏ, ବସ, ଇଟା ବସ ବୋଲୁଛେ। ଆଗୋ, ବଡ଼କାଟା, ଇଆର କହିଦିଅ। ବସ, ବସ। କେନ୍ଟା? ଇଟା ଗୁଟେ ମୋର୍ ସାନ 150 ସୁଝି। ଏ ବା ଗୋ, ଟୁଡୁଡୁ ଢାକ। ଆଗୋ କୋନେ ସତ୍ୟବାଦୀ ବାବୁ ଗୋ, ପଲାଇବୁ ଆଜି। ହଁ, ହଁ, ହଁ। ଆରୁ ଖାଇବୁ ରେଙ୍ଗଲିଆନ ମାର ମାହାର ପଲିଆ। ତୁଇ ବାଦି ପାଲି ଥି। ଏତ୍କି ଲୋକର ଭିତରେ ଲାଞ୍ଛା ଠେଇ କରି, ନାକକେ ରେତି କରି, ରେଙ୍ଗଲିଆନକେ ମାରିବୁ ମୁଡ଼ିଆ ପେ କରିବୁ। ମୁଇଁ ମୁଡ଼ିଆ ମାରମି? ଆରେ କେନ୍ ନାଚୁଥିଲ ବିହା ନାଚ, ନାଇଁ ନାଚୁଛ ଡଣ୍। ଓଏ! ଦେଶୀ ବୟା ସାରି ହେଲେ ନଚନିଆ ସାରି ଆସୁଥିଲୁ। ସେ ବେଲେ ହେଲେ କହୁଥିଲେ ପିଲା। ହେ ବୀର ବେଶରୁ ବର ହେଲେ ବାହାରରେ, ବୀର ବେଶରୁ ବର ହେଲେ। ଆରେ କେନ୍ ନାଚୁଥିଲେ ବିହା ନାଚ, ଏ ନାଚୁଛ ଟଣ। ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା, ମୁଇଁ ସେ ଗୁହାଲର ଷଣ୍ଢ। ଲାଗବା। ତମେ ଷଣ୍ଢ, ଦୁଇଟା ଷଣ୍ଢ। ଆମେ ଦୁଇଟା ଷଣ୍ଢ। ଷଣ୍ଢ ହେଲେ, ଷଣ୍ଢ ରଡ଼ଇ ଯେନ୍ ତ ଷଣ୍ଢ ପଟୁଆ ପୁଟୁଆ ଛେରଇ। ଏ! କାଁ ହେଲା ଯେ? ଇ ଷଣ୍ଢ ମାନଙ୍କର ଲାଗି। ହଁ। ବୋଲିକରି ତମର ପଞ୍ଚାୟତ କେନ୍ଟା ଆଜ୍ଞା? ଗଣ୍ଠିଆପାଲି। ଇ ଗଣ୍ଠିଆପାଲି ପଞ୍ଚାୟତରେ ଖାଲି ତମର ଦୁହି ପଟ ଷଣ୍ଢ ଲାଗି ମୁଇଁ ଗୁଟେ ଚାକିରି ପାଇଛେ। କାଣା ଚାକିରି? ଟକମେନ୍। ଲେଡିଜ ମାନେ ବି ଟକମେନ୍। ଭାଇ ମାଝି। ଏବେ ଲେଡିଜ ସିଟ୍ ହେଲାଣି, କେଡ଼େ ମେସିନ୍ ଧରିକରି ବୁଲୁଛେଁ। ମାଡ଼ି ଦେମି, ଖୁରୁସ କରବୁ ଆର ଦିନ ପଲକ ପାନି ଦେମି।